ହ୍ୟାଲୋ ଗାଇସ୍, ନମସ୍କାର, ଜୟ ଶ୍ରୀ କୃଷ୍ଣ। ଆଜିର୍ ଭିଡିଓ ବହୁତ ବହୁତ ଭଲ୍ ଲାଗବା ଆପଣ ମାନକେ। ସକାଲ ସକାଲ ଇ ଲୋକଟା ମୋର୍ ଘରକେ ପଲେଇ ଆଲା, ନାସ୍ତା ଖାଇ ଯିମା ଚାଲ ବୋଲି କରି ମତେ ଧରି ନଉଛେ। ଭିଡିଓ ଭଲ୍ ଲାଗବା ଇଥିଲାଗି କହିଲି ଯେ ଆଜି ନୂଆଖାଇ ଏ। ଘରୁ ବାହାରିଛେଁ ବେଲେ ଚିକେନ ଟିକେ ନେଇ ଯାଏସି ବୋଲି ଭାବଲି ମୋର୍ ସାଙ୍ଗର ଦୁକାନରୁ। ହେରକି ବଡ଼ ମାନେ କେନେ ଥିଲା ଯେ ଦେଖା ନି ଦେଲା ହୋ, ମା କସମ। ହେ ଦୁକାନେ ନେଇ ଥାଇ ବୋଲି ଇଆଡ଼େ ନାସ୍ତା ଖାଇ ପଲେଇ ଆଇନୁ ଆମେ ଦୁଇ ଲୋକ। ଇନର୍ ଗରମ ଗରମ ନାସ୍ତା ବହୁତ ବଢ଼ିଆ ଲାଗଲା ଆମକେ। ନାସ୍ତା ଏତ୍କି ଭଲ୍ ଲାଗୁଥିଲା ଯେ 2 ମିନିଟ୍ରେ ଗିଲି ଦେଲା ହୋ ଇ ଲୋକଟା। ହେତ୍କେ ଇ ଧରି ନେସି, ଚାଲ ମତେ ଥଣ୍ଡା ପିଲାବୁ ଚାଲ ବୋଲିକିନା। ତାହାକେ ନାଇଁ ନାଇଁ କହୁଥିନି ଆର୍ ଦୁକାନର ପାଖେ ନେଇକରି ଠିଆ କରିଦେଲା। ଇଟା ମାନେ ଏନ୍ତା ସାଙ୍ଗ ମାନେ ଯେ କିଛି ମନା ବି ନି କରି ହୁଏ। ଛୁଆ ଦିନୁ ନିଜର ଛୁଆ ପିଲା ଏନ୍ତା ବଡ଼ କରିଛୁଁ। ହେତ୍କେ ଥଣ୍ଡା ଦୁଇଟା ଘିନସୁଁ ଆର୍ ଚାଲସୁଁ ଆମେ। ଯଦି ଆପଣ ମାନକେ ଆମର ମିନି ବ୍ଲଗ ବହୁତ ଭଲ୍ ଲାଗୁଛେ, ପ୍ଲିଜ ସେ ସବସ୍କ୍ରାଇବ ବଟନ କେ ଲାତ ମାର, ନାଚି ଦିଅ, ଜାଣା ବି କରୁଛ କର, କିନ୍ତୁ ନିକେ କ୍ଲିକ୍ ହେଇଯିବାର ଅଛେ। ଫାଇନାଲି ଆମେ ଇଟାକେ ଭେଟ ପାଏନୁ, ଚାର୍ ଚୁରି ମଡ଼େଇ ଦଉଛେ ଆମକେ ବସବାର୍ ଲାଗି। ଇତାର ପରେ ଆମେ ଘରକେ ପଲେଇ ଯାଏସୁଁ। ଆଗକେ ଭିଡିଓ ଏନ୍ଜୟ କର ଗାଇସ୍।